ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଇଟା ମୁଇଁ ବାହାରିଛେଁ ଦେଖୁନ୍ ପ୍ରିୟାଂଶୀର ସ୍କୁଲକେ ଯିବାର୍ ଲାଗି, ପ୍ରିୟାଂଶୀକେ ନେଇକିରି। ଆଉ ପ୍ରିୟାଂଶୀର ସ୍କୁଲରେ ଆଜି ନା ତାର୍ ରେଜଲ୍ଟ ଦେବେ, ବୋଇଲେ ରିପୋର୍ଟ କାର୍ଡ଼ ଦେବେ କହିକିରି ଇଟା ଆମେ ମା ଝି ବାହାରିଛୁଁ। ଆଉ ଟାଇମ୍ ହଉଥିଲା 8:30। ଆଉ ବାବୁକେ ନାଇଁ ନେବାର୍, ଆଉ ହଜବେଣ୍ଡ ନାଇଁ ଥିଲେ ନା, ପ୍ରିୟାଂଶୀର ପ୍ରାୟ କାମ୍ ମାନେ ପଡ଼୍ସି ସ୍କୁଲର, ଆଉ ହଜବେଣ୍ଡ ଥିବେ ବେଲେ ନାଇଁ ପଡ଼େ, ବାକି ମତେ ଯିବାର୍କେ ପଡ଼୍ସି। ଆଉ ଇଟା ଦେଖୁନ୍, ପହଞ୍ଚି ଗଲୁନ ସ୍କୁଲକେ। ପ୍ରିୟାଂଶୀ ଇଟା ଯାଉଛି ଆଉ ମୁଇଁ ପଛେ ଅଛେଁ। ଆଉ ବାବୁକେ ମୁଇଁ ନାଇଁ ଆନିକିରି ଆସି, ଆମର୍ ଉପର୍ ଘରର୍ ନାନୀ ଘରନୁ ଛାଡ଼ିକିରି ଆସିଛେଁ। କାଏଁ ହେଲା ଯେ କି ସେ ତ ଛୋଟ୍ ଅଛି ବେଲେ କିନି ବସି ନୁହେଁ ଜାନି ଗାଡ଼ିରେ, ଆଉ ମୁଇଁ ନୂଆ ନୂଆ ଚଲଉଛେଁ ଗାଡ଼ି, ବେଲେ କେନୁ ପଡ଼ି ପୁଡ଼ା ଯିବା କହିକିରି ମୁଇଁ ତାକେ ନାଇଁ ଆନିକିରି ଆସି। ଆଉ ବେଶୀ ଟାଇମ୍ର ବି କାମ୍ ନୁହେଁ ସେ, ଖାଲି ଜଷ୍ଟ ରେଜଲ୍ଟ ଦେଖିକିରି ଯିବାର୍ ଅଛି ରିପୋର୍ଟ କାର୍ଡ଼ ନେଇକିରି, ବେଲେ ଅଧା ଘଣ୍ଟା ଘଣ୍ଟେର କାମ୍, ବେଲେ ତାକେ ମୁଇଁ ଛାଡ଼ିକିରି ଆଇଛେଁ। ଆଉ ଦେଖୁନ୍, ଇଟା ତାର୍ ପ୍ରିୟାଂଶୀର କ୍ଲାସରୁମ୍ ମାନେ ଅଛେ। ଆଉ କହିଲେ କି ତାକର୍ କ୍ଲାସରୁମ୍ରେ ଏକା ରେଜଲ୍ଟ ଦଉଛନ୍ ବୋଲିକିରି କହିଲେ, ବେଲେ ତାର୍ କ୍ଲାସରୁମ୍କେ ଇଟା ଆମେ ଯାଉଛୁଁ। ଏଇଟା ପହଞ୍ଚି ଗଲୁନ ଦେଖୁନ୍। ଆଉ ଏଇଟା ତାର୍ ମ୍ୟାମ୍ ଅଛନ୍, ଯେନ୍ଟା କ୍ଲାସ୍ ଟିଚର୍ଟା ଅଛନ୍। ଆଉ ତାର୍ ପରେ ଏଇଟା ଦେଖୁନ୍, ମୁଇଁ ତାର୍ ରେଜଲ୍ଟ ଦେଖିକିରି ରିପୋର୍ଟ କାର୍ଡ଼ ଆନିକିରି ଏଇଟା ଆସୁଛେଁ। ପ୍ରିୟାଂଶୀ ବି ଆସୁଛେ, ସେ ତାର୍ ସାଙ୍ଗମାନଙ୍କର୍ ସାଙ୍ଗେ ଆଗେ ଅଛେ। ଆଉ ଏଇଟା ମୁଇଁ ତାର୍ ରିପୋର୍ଟ କାର୍ଡ଼ ଆନିକିରି ଆସୁଛେଁ ଘରକେ, ଏଇଟା ରିଟର୍ନ ଆମେ ଆସୁଛୁଁ। ଆଉ ବେଶୀ ଟାଇମ୍ର କାମ୍ ନାଇଁ ଥି। ତାର୍ ପରେ ମୁଇଁ ଘରକେ ଆସିକିରି ଇନ ରାନ୍ଧିକିନା ଯାଇ ବେଲେ ଟାଇମ୍ ହେଇଯାଇଥିଲା ନ 11, ଆଉ ଇନୁ ରନ୍ଧା ଷ୍ଟାର୍ଟ କରିଦେଲି। ଆଉ ନା ଆଉ ଗୋଟେ ପ୍ରୋବ୍ଲେମ୍ ହଉଛେ, ଆପଣମାନଙ୍କୁ କହେମି କହୁଥିଲି। ଦିନ୍ ବେଲା ନା ମୁଇଁ ଯେତେବେଲେ ବି ଭିଡ଼ିଓ ସୁଟ୍ କରୁଛେ ନା, ଏନ୍ତା ପୁରା ଅନ୍ଧାର ଅନ୍ଧାର ଦିଖୁଛେ କେନ୍ତା ଯେ। ଆଉ ବାକି ତାର୍ ପରେ ଏଇଟା ଭାତ୍ ବସେଇ ଦେଇଛେଁ, ଭାତ୍ ଫୁଟଲାନ, ଇନୁ ଝୁଲେର୍ ଭଜା କରୁଛେଁ, ଆଉ ବି ଆଲୁ ଭଜା କରବାର୍ ଅଛି, ଆଉ ଖଟା ବନାବାର୍ ଅଛି। ହଜବେଣ୍ଡ ତ ନାଇନ, ଆଉ ବେଶୀ କିଛି କରବାର୍ ନାଇନ। ତାର୍ ପରେ ଦେଖୁନ୍, ଖାନା ପିନା ତ ସରି ଯାଇଥିଲା ହେନ୍ତା କରି, ଆଉ ଟାଇମ୍ ହେଇଥିଲା ଏଇଟା ସନ୍ଧ୍ୟା ଟାଇମ୍, 7 ବଜିଥିଲା। ଏଇଟା ହଜବେଣ୍ଡ ଆସଲେ ଦେଖୁନ୍, ଆଉ ଆମର୍ ବାବୁର ଖୁସି କେତେ ଦେଖୁନ୍, ବେଗ୍ ବୁଗା ପୁରା ବୋହିକିନା ଆନୁଛେ। ଆଉ ହଜବେଣ୍ଡ ଯେନ୍କେ ବି ଯାଇଥିଲେ ନା, ଛୁଆମାନେ 2-3 ଦିନ ଲାଗି ଯଦି ଯାଇଥିବେ, ଇନୁ ବହୁତ ତାକୁ ମିସ୍ କରସନ୍, ଆଉ ଆସଲେ ନା ବହୁତ ଟେ ଖୁସି ହେସନ୍। ତାର୍ ପରେ ଆମର୍ ବାବୁର ଇନୁ ବଦମାସି ଦେଖୁନ୍, ସେ ଡେଗା କୁଦା ଚାଲିଛେ ତାର୍। ଆଉ ଏନ୍ତା ନନ କରସି, ଆଉ ବହୁତ ଟି ଏନ୍ତା ଦୁଷ୍ଟ ହଉଛେ ଏଭେ। ଛୋଟ୍ ବେଲେ ଏତେ ଦୁଷ୍ଟ ନାଇଁ ହଉଥି ସେ।